ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କେ ନମସ୍କାର। ଆଉ ଆଜି ସରକାର ଗୋଟେ ଯେନ୍ ଆମେ ଧାନ ମଣ୍ଡିରେ ଧାନ ବିକମୁ, ସେଥିର୍ ଲାଗି e-KYC କରବାକେ ପଡ଼ବା। ତ ଆପଣ ଦେଖୁନ୍ କେନ୍ତା କରବେ ଆଉ କେନ୍ଥିର୍ କାଜେ କରବେ, ସେଟା ଆପଣ ମାନକେ ଡିଟେଲ୍ସ କହୁଛେ। ତ ମୁଇଁ ଆଗେ ମାନେ ଆମର୍ ଯେତେ ବି ସବସ୍କ୍ରାଇବର ଅଛନ୍, ମୋର୍ ଚ୍ୟାନେଲ୍ କେ ଯେତେ ବି ଭଲ୍ ପାଇବାକେ ଦେଇଛନ୍, ଲୋକ୍ ଦେଖୁଛନ୍, ଆପଣ ମାନକେ ଗଲତ ତଥ୍ୟ, ଗଲତ ଭିଡିଓ ଯଦି ପ୍ରୋଭାଇଡ କରବି ବେଲେ ମୋର୍ ଟାକା ନାଇଁ ଦେଖୁନ୍। ସେଥିର୍ ଲାଗି ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ କରିଥିବା ଯେତେ ବନ୍ଧୁ ମାନେ ବି କିଛି ଗୋଟେ ସତ୍ୟତା ଥିବା ବୋଲି ଦେଖୁଥିବେ। ଆଉ ଯେତେ ବି ଭିଡିଓ ଛାଡ଼ିଛେ, କେନ୍ସି ଜାଗାରେ ମୁଇଁ ମାନେ ଖରାପ ଭିଡିଓ ନି କଲାର୍। ଯେନ୍ଟା କି ସରକାର ଯେନ୍ଟା କହିଛନ୍, ସେ ଜିନିଷ୍ ମାନକେ ମୁଇଁ ନି କରି ଏକା, ଯେନ୍ ଯୋଜନା ମାନେ କରିଛନ୍, ସେ ଜିନିଷ୍ ମାନକେ ନି କରି ଏକା ମୁଇଁ ଭିଡିଓ କରିଛେଁ। ଆଉ ଆପଣ ମାନକେ ଯଦି ଗଲତ ଭିଡିଓ ପ୍ରୋଭାଇଡ କରବି, ଦେଖାବି ବେଲେ ଆପଣ ମାନେ ପସନ୍ଦ ନି କରନ୍, ଭଲ୍ ନି ପାଅନ୍। ଆଉ ମୋର୍ ଚ୍ୟାନେଲ୍ କେ ଦେଖବାକେ ଆପଣ ମାନକେ ପସନ୍ଦ ଏକା ନି ଲାଗେ। ତ ଆପଣ ମାନକେ ଧୋକା ନି ଦେବାର୍ କି କିଛି ନି କରବାର୍। ଆପଣ ଭିଡିଓ କେ ଫାର୍ଷ୍ଟ ଲାଷ୍ଟ ତକ୍ ଦେଖନ୍। ଯେନ୍ଟା ସରକାର, ଯେନ୍ଟା ମାନେ ସରକାର ଯୋଜନା ମାନେ କରିଛନ୍, ସେ ଜିନିଷ୍ ମାନକେ ଏକା ମୁଇଁ ଆପଣ ମାନକେ ଦେଖଉଛେ। ତ ଚାଲନ୍, କେନ୍ଥିର୍ କାଜେ ଆମକେ ମଣ୍ଡିରେ ଏବେ ଧାନ ବିକବାକେ ହେଲେ e-KYC କରବାକେ ପଡ଼ବା, ସେ ଜିନିଷଟା ଆପଣ ମାନକେ କହୁଛେ। ଦେଖନ୍ ଯେ ପେପରରେ କାଣା କହିଛନ୍ ଆମର୍ ଯୋଗାଣ ମନ୍ତ୍ରୀ, ଆପଣ ମାନକେ କହୁଛେ। ଏଥର ଧାନ କିଣାରେ ରେକର୍ଡ କରିଛି ସରକାର। ଏହା ଛଡ଼ା MSP ବୃଦ୍ଧି ପଡ଼ୋଶୀ ରାଜ୍ୟର ଚାଷୀଙ୍କୁ ଓଡ଼ିଶା ପ୍ରତି ଆକୃଷ୍ଟ କରିଛି। ତେଣୁ ମିଲର୍ସ ପଡ଼ୋଶୀ ରାଜ୍ୟରୁ ଧାନ ଆଣି ଓଡ଼ିଶାରେ ବିକିଛନ୍ତି। ଦେଖନ୍, ଆମର୍ ସରକାର କହେବାର୍ କଥା ହଉଛେ ଯେ MSP ବୃଦ୍ଧି କଲେ, ସେଥିର୍ ଲାଗି ପଡ଼ୋଶୀ ରାଜ୍ୟ, ପଡ଼ୋଶୀ ରାଜ୍ୟ ବେଲେ ଆମର୍ ପାଖେ ଛତିଶଗଡ଼ ଗୁଟେ ହେବା, ଆଉ ଇଆଡ଼େ ଆନ୍ଧ୍ରା। ତ ଇମାନଙ୍କର୍ ଠାନୁ ମିଲର୍ସ ଧାନ ଆନିକରି ବିକୁଛନ୍। ଇମାନଙ୍କର୍ ବିକବା ଦ୍ୱାରା ଆମର୍ ଯେତେ ବି ଓଡ଼ିଶାରେ ଚାଷୀ ଭାଇ ମାନେ ଅଛନ୍, ଧାନ ମାନେ ମଣ୍ଡିରେ ବିକବାକେ ଚାହୁଁଛନ୍, ସେମାନେ ବିକି ନି ପାରବାର୍ କି ତାକର୍ ମଣ୍ଡି ଧାନଟା ନେଇ ନେବାର୍, ସେ କଥା କହୁଛନ୍। ଫଳରେ ଓଡ଼ିଶା କିଛି ଚାଷୀ ଧାନ ବିକି ପାରିନଥିବା ଅଭିଯୋଗ ହୋଇଛି। ଏହାକୁ ବନ୍ଦ କରିବାକୁ ସରକାର ଆଗାମୀ ବର୍ଷଠାରୁ ଚାଷୀଙ୍କ e-KYC କରିବେ। ଧାନ କିଣା ପ୍ରକ୍ରିୟାରେ ସ୍ୱଚ୍ଛତା ଅବଲମ୍ବନ କରିବା ପାଇଁ ଏବଂ ଅନ୍ୟ ପଡ଼ୋଶୀ ରାଜ୍ୟରୁ ଆସୁଥିବା ଧାନକୁ ରୋକିବା ପାଇଁ ଚାଷୀ e-KYC ବ୍ୟବସ୍ଥା ଲାଗୁ କରିବାକୁ ଯୋଜନା କରିଛନ୍ତି ସରକାର। ଦେଖନ୍, ଯେତେବେଲେ ମିଲର୍ସ ମାନେ ଅନ୍ୟ ରାଜ୍ୟରୁ, ପଡ଼ୋଶୀ ରାଜ୍ୟରୁ ଧାନ ମାନକେ ଆନିକରି ଆମର୍ ଓଡ଼ିଶା ସରକାର ବିକୁଛନ୍ ମଣ୍ଡିରେ, ତ ଇମାନେ ବିକବାର୍ ଦ୍ୱାରା କାଣା ହଉଛେ? ଆମର୍ ଯେତେ ବି ଚାଷୀ ଅଛନ୍ ଓଡ଼ିଶାରେ, ଓଡ଼ିଶା ରାଜ୍ୟରେ ଯେତେ ଚାଷୀ ଅଛନ୍, ସେମାନେ ଆରୁ ଧାନ ବିକି ନାଇଁ ପାରବାର୍, ତାଙ୍କର୍ ଧାନ ରହିଯାଉଛେ। ସେ ଜିନିଷ୍ କେ ରୋକବା କାଜେ ଚାଷୀ ମାନକେ e-KYC କରବାକେ ପଡ଼ବା ବୋଲିକରି କହୁଛନ୍ ଆମର୍ ରାଜ୍ୟ ସରକାର। ସୋମବାର କୃଷି ମନ୍ତ୍ରୀଙ୍କର ଅଧ୍ୟକ୍ଷତାରେ ବସିଥିବା ବୈଠକରେ ରାଜ୍ୟରେ ପ୍ରକୃତ ଚାଷୀ କିଭଳି ଉପକୃତ ହୋଇପାରିବେ, ତା ଉପରେ ଗୁରୁତ୍ୱ ଦେଇଛନ୍ତି ମନ୍ତ୍ରୀ। ଦେଖନ୍, ମାନେ ଯେନ୍ ବୈଠକ କରିଛନ୍, ସେ ବୈଠକରେ ଓଡ଼ିଶାର ଯେତେ ବି ଚାଷୀ ଅଛନ୍, କେନ୍ତା କରି ଉପକୃତ ହେବେ, ସେଥିର୍ ବ୍ୟବସ୍ଥା କରିଛନ୍ ବୋଲିକରି କହୁଛନ୍ ଆମର୍ ରାଜ୍ୟ ସରକାର ଯୋଗାଣ ମନ୍ତ୍ରୀ। ଏହା ବ୍ୟତୀତ ଆଗାମୀ ସମୟରେ ଧାନ କିଣା ନିମନ୍ତେ ନୂତନ ନୀତି ଆଣିବା ପାଇଁ ସରକାର ବିଚାର କରୁଛନ୍ତି। ରାଜ୍ୟବାସୀଙ୍କ ନିଜସ୍ୱ ବିନିଯୋଗ ପାଇଁ 27 ଲକ୍ଷ ମେଟ୍ରିକ ଟନର ଚାଉଳ ଆବଶ୍ୟକ ହୋଇଥାଏ। କିନ୍ତୁ ରାଜ୍ୟରେ ଚଳିତ ବର୍ଷ ଖରିଫ ଓ ରବି ଧାନକୁ ମିଶାଇ ମୋଟ 93 ଲକ୍ଷ ମେଟ୍ରିକ ଟନ ଧାନ ଉତ୍ପାଦନ ହୋଇଛି। ସେଥିରୁ ହାରାହାରି 63 ଲକ୍ଷ ମେଟ୍ରିକ ଟନ ଚାଉଳ ପ୍ରସ୍ତୁତ ହେବ, ଯାହା ରାଜ୍ୟର ଚାହିଦା ଠାରୁ ଢେର ଅଧିକ। ବଳକା ଚାଉଳର ସୁପରିଚାଳନା ପାଇଁ ମଧ୍ୟ ସମୀକ୍ଷା ବୈଠକରେ ଆଲୋଚନା କରାଯାଇଛି। ତ ଦେଖୁନ୍ ଆଜ୍ଞା, ମୁଇଁ ଆପଣକେ ମାନେ ଝୁଟା ମାନେ ଖବର ବାର୍ତ୍ତା ନାଇଁ ଦେବାର୍ କି ଚ୍ୟାନେଲ୍ କେ ମୋର୍ ଖରାପ କରବାକେ ନାଇଁ ଚାହେଁବାର୍। ଆପଣ ମାନଙ୍କର ବିଶ୍ୱାସରେ ଚାଲିଛେ। ଆପଣ ମାନେ ଯେତେ ଭଲ୍ ପାଇବାଟା ଦେବେ, ହେତ୍କି ଏକା ଭଲ୍ ଏ। ଆଉ ଆପଣ ମାନକେ ଯଦି ଲୋକ୍ ଦେଖନ୍ ବୋଲି ଗଲତ ଭିଡିଓ ଦେବି ବେଲେ ଭଲ୍ ନାଇଁ ହୁଏ। ଆଜିକାଲି ସମସ୍ତେ ଜାଣିଛନ୍, ଜାଣି ସାରିଲେନ। ତ ହେଥିର୍ ଲାଗି ଆପଣ ମାନକେ ନିବେଦନ, ଭିଡିଓ ଯଦି ଭଲ୍ ଲାଗୁଛେ, ଆପଣ ମାନେ ନିଶ୍ଚିତ ଭାବେ ଯେନ୍ ସରକାରୀ ନୂଆ ନୂଆ ଯୋଜନା ଆଏବା, ସେ ଜିନିଷ୍କେ ଆପଣ ପହଲା କରି ଜାଣି ପାରବେ ବେଲେ ଭଲ୍ ହେବା। ତ ହେଥିର୍ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍ ଆଉ ଭିଡ଼ିଓକେ ଲାଇକ୍ କରନ୍, ସେୟାର କରନ୍, କମେଣ୍ଟ କରନ୍। ଧନ୍ୟବାଦ ସାର୍, ନମସ୍କାର।